ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଇହାଦେ ଦେଖୁନ୍, ଇହାଦେ ଏତେ ଖରା ଦଉଛେ, ଏଖେନ୍ 7 ବାଜିଲାନ, ମୁଇଁ ଗାଧି ବୁଡ଼ିକିନା ରେଡି ହେଇଗଲିନ। ଆଉ ଏଟା ଦୁକାନକେ ମୁଇଁ ଆସିଛେଁ, ଆଉ ଦୁକାନନୁ ଟିକେ ଘରକେ ଗୁଟେ କାମର ଲାଗି ମୁଇଁ ଯାଉଛେଁ। ନନୀର ବାପା ଦୁକାନେ ଅଛନ୍, ଡ୍ୟୁଟି ବାହାରିଲେନ। ଆଉ ଇନେ ଆପଣମାନେ ଦେଖିପାରୁଥିବେ, ଇହାଦେ ମୁଇଁ ଏଟା ଘର୍ ଯାଉଛେଁ ବେଲେ ଏଟା ଭିଡିଓଟା ଟିକେ ବନେଇ ପକଉଛେଁ। ଯେତେ ସେ ବାଉଣ୍ଡ୍ରି ସେ ଦେଲାନି ନା କି, ହେଟା ଇଟାର ଥକେଇଛନ୍ ଯେ ହଁ, ହେତ୍କି ଗୋବରଟା ମୁଇଁ ବନେଇକିରି ହେଟା ଛାବିଛେଁ, କାଁଜେ ଇହାଦେ ଜଲେ କାଜେ ହେସି ନା, ଗୋବରଟାକେ ଶୁଖବା ଆଉ ଜଲାବ, ଭାତ ରାନ୍ଧି କାଜେ ହେସି, ତାର୍ ଲାଗି ଖରା ଦଉଛେ ବେଲେ ମୋର୍ ଶାଶୁ ମା କହେଲେ ଏନ୍ତା କରି କରିକିନା ରଖ, ତମେ ନ ଭାତ୍ ତୁନ୍ କରସ କହିକିନା କହେଲେ ବେଲେ ଏନ୍ତା ରଖୁଛୁଁ। ଏଟା ଆପଣମାନେ ଦେଖିପାରୁଥିବେ ଏନ୍ତା। ଆଉ ଏଦେ ମହୁଲ୍, ଆଜିର୍ ମହୁଲ୍ ଏତ୍କି ଏଟା ହେଲାନ ବସ୍ତେ ମହୁଲ୍। ଏ ବର୍ଷ ହେଲେ ବି ମହୁଲ୍ ଗା ନି ପଡ଼ି। ଆଗେ ଯେନ୍ତା ପଡୁଥିଲା ହେନ୍ତା ଘମଲା ଘମଲା ଆଘଲା ପଡୁଥିଲା। ଏଥର ତ ଏ ବରସ୍ କହେଲେ ନି ପଡବାର୍। ଆଉ ଇଟା ଗୁଟେ ଆମର୍ ଛେଲ୍ କେନି କୁକୁର୍ ଚାବି ଦେଇଛେ। ଆର୍ ଦେନେ ବାନ୍ଧିଛୁଁ, ଆପଣମାନେ ଦେଖିପାରୁଥିବେ। ଆଉ ଛୁଟୁ ଛୁଟୁ ଯେନ୍ ଆଛେ ଛେଲ୍ କିରା, ହେଟା କିନି ପୁରା ଇଏ କାଁ କହେବେ କି ଉଖେନ୍ ହେଇଯାଇଛେ, ଛେଲ୍ର ଉଖେନ୍ ବେଲେ ସେ ବଢ଼େଇକି ନି ପାରବାର୍, ବହୁତ ମୁସ୍କିଲ୍ ସେଟା ହେଇଯାଇଛେ। ତ କାଏଲ୍ ଏଟା ସାମ୍ପୁ ଦେଇକିରି ଟିକେ ଧୁଅ ଗୋ କହିକିନା କହିଲି ବେଲେ ହେଟା ସାମ୍ପୁ ଦେଇକିରି ଧୁଇଲେ। ଆଉ ଇନେ ଦେଖୁନ୍, ଗୁଟେ ଛେଲ୍ଟା କିନି ବାଲ୍ଟିଟାକେ ଉଠେଇକିରି ଆନି ଆଇଛେ, ଆପଣମାନେ ଦେଖିପାରୁଥିବେ। ଆ, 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 ଆରେ, ଆ, ଆ, ଆ। ହଁ, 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 ବେଇ, ହଁ। ହଁ, ହଁ, ହଁ। E do enderi de isanta. Rali mallaru. ଭାଗିଦେଲା। ଦେଖିଲୁ? ଧରିଥିଲି ଯେ ଭାଗିଦେଲା ନା। ବେନି ଗଥ। ବେନି ଗଥ ଏନ୍ତି ଯେନ୍ କକଣ। ଆତ, ଆତ। ଏନୁ କେ ମୁର୍ ଯାହା ତାହା ଛେ। ଓୟା ସବୁଟା ବାହାର କରିଦେଲେ ବୁବୁଟା ରେ। କେ ବାହାର କଲେ ନାନୀ? ଆଜି ବୁବୁ ଖା। ଆନି କାନ୍ଦବୁ ମେଟ ମେଟେ ସାଲା। ମିଚ୍ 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 ମିଚ୍। ଏ ସରକାନା ରୂପେ। ଭାଙ୍ଗି ବି ଯାଉଛି, ଢେର୍ ତ ଭାଙ୍ଗୁଛି। କାଲିର ଭଲ। କେ ଜମ୍ବୁ ଜୁଡ଼ୋଇ କେ ନେନ୍ଦେରଗି ଅନ୍ନେ ମନ୍ଦାର। କାଡ଼େ କାଡ଼େ ସାଙ୍ଗୋ ହାଇଦର କାଦାରୁ ହାଇଦର ରୁ ନେନ୍ଦେରଗି ଚିନ୍ତା ମନ୍ଦାର। ଏ ଜାମୁ ଡାଲି, ଜାମୁ ଡାଲି, ଜାମୁ ଡାଲି, ଜାମୁ ଡାଲି। ଦେଖୁନ୍ ତେନେ ମୋର୍ ବଡ଼ି କି ଶାଶ୍ କେନ୍ତା କରୁଛନ୍, ପୁରା ବେନି ଲେଖେ ଗଥି କାଜେ ପଡ଼୍ସି, ଏନ୍ତା ତ ଗଥବ କହିକିନା କହେଲେ। ବାକି ଥରେ ଗଥି ଦେଲେ କିନି ହେଇଯିତା, ଜାନି ପକାତି। ଆମର୍ ବଡ଼୍ ତ ହେନ୍ତା ନି ଜାନୁଥିଲେ, ଶିଖେଇ ଦେଲେ ବେଲେ ଜାନି ପକାଲେ, ଦୁଇଟା ସେମାନେ ଗଥଲେନ। ଆଉ ମତେ କହୁଥିଲେ ମୋର୍ ଶାଶୁ ମା କି ବର୍ଷାର୍ ମାକେ ଭି ଶିଖେଇ ଦିଅ କହିକିନା ଯେ ମୋର୍ ତ ଟାଇମ୍ ନି ନା, ବଡ଼ି କହେଲେ ସେ ତ ଦୁକାନରେ ଥିସି ବେଲେ ତାକେ ଶିଖେଇକିରି କାଏଁ ଫାଇଦା, କିଛି ନି ଘରେ ଥିତା ହେଲେ ସିନା ରେ ଏନେ ବସିକିନା ଶିଖ୍ତା କହିକିନା କହୁଛନ୍। ତ ଇଟା ଦେଖୁନ୍ ତ ମୋର୍ ବଡ଼ି କେନ୍ତା କରୁଛେ। ଆପଣମାନେ ବି ଜାନି ପକାବେ ପୁରା ଦେଖିକିରି କେନ୍ତା କରସନ୍ ହେଟାକେ। ତ ଏଟା କରଲେ ଆପଣମାନେ ଦେଖିଲେ। ଆଉ ଇନେ ଆମର୍ ବଡ଼୍ ଏଟା କରିଛନ୍, ମାନେ ଦୁଇଟା ଗଥି ପକାଲେ। ତ ଆପଣମାନକେ ଭିଡିଓଟା କେନ୍ତା ଲାଗଲା, ଆପଣମାନେ କମେଣ୍ଟ କରବେ ଆଉ ବତାବେ।